ଜୁହାର, ଦି ଜ୍ଞାନଶ୍ରୀ ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜିକା ହଉଛେ ସୋମବାର, ଆଉ ଦେଖମା ଆସୁନ୍ ଆଜିକା ଦିନ ଭର ଆମେ କାଁ କାଁ କଲୁ ଯେ। ଭିଡିଓଟା ଅଲରେଡ଼ି ମୁଇଁ ବନେଇକି ରଖିଛେଁ, ଆପଣମାନକେ ଦେଖଉଛେଁ ଆଜିକା ଆମେ ଦିନ ଭର କାଁ କାଁ କଲୁ ଯେ, ଆସୁନ୍ ଦେଖମା। ତ ଦିନର ଷ୍ଟାର୍ଟିଂଟା ହଉଛେ ଜଲଖିଆରୁ, ଯେନ୍ଟା କି ମୁଇଁ ସକାଲୁ ଖାଇଦେଲି ପିଠା, ଯେନ୍ଟା କି ଖାଲି ଉଷୁନା ଚାଉଲରୁ ହିଁ ବନା ହେଇଛେ। ବାକିଟା ତ ଖାଇ ନାଇଁ ପାରେ, ଆଉ ସବୁଦିନ ସେ ଶାଗୁ ସୁଗା ଖାଇକରି ମନଟା ଭଲ୍ ନାଇଁ ଲାଗେ, ତ ଆଜିକା ଟିକେ ପିଠା ଖାଇଦେଲି। ତାରପରେ ନିନି ଇଟା ଶୋଇଛେ, ଆଉ ତାର୍ ଲାଗି ଟିକେ ସପିଂ କରାହେଇଛେ। ସପିଂ ବେଲେ କାଣା, ଖାଲି ତାର୍ ଲାଗି ଇଟା ପେଣ୍ଟ ମାନେ ହନା ହେଇଛେ। ଦେଖୁନ୍, ମା ବାପା ଯାଇଥିଲେ, ଇଟା ଆନି ଦେଇଛନ୍। ଛୋଟ ଛୋଟଟା ଆନିଥିଲେ ଯେ ସେଟା ନାଇଁ ଲାଗଲା, ଆଉ ଇଟା ବଡ଼ ବଡ଼ଟା, ବଡ଼ ବଡ଼ଟା ବେଶୀ ନାଇଁ ଥେ, ନାଇଁହେଲେ ଆଉ ଆନିଥିତେ। ବାକି ଏତ୍କି ନ ଥିଲା ତ ଏତ୍କି ନ ଆନି ଦେଇଛନ୍। ଆଉ ଇଟା ଗୁଟେ ସେଥିରେ ପିନ୍ଧିଛେ, ଠିକ୍ ଲାଗୁଛେ ଇଟା। ଛୋଟଟା ଆନିଥିଲେ ତ ବିଲକୁଲ ନାଇଁ ଲାଗିଥିତା, ଇଟା ଠିକ୍ ଲାଗିଛେ। ତାରନୁ ଦେଖମା ଆଗକେ। ଆଜିକା ଆମର୍ କିନି ବହୁତ ସାରା କଲରା ଅନା ହେଇଥିଲା। ଖେତେ ଇଟା ମାନେ ଫଲିଥିଲା, ସବୁ ଇଟା ଭାଇ ଯାଇଥିଲା ଆଉ ଆନିଥିଲା। କେତେ ସାରା ଦେଖ ଅନା ହେଇଛେ। ପୁରା ବହୁତ ବହୁତ ବାହାରୁଛେ, ନାଇଁ ଯାଉଥାଇ କେହି ଖେତ୍ ଆଡ଼କେ। ତ ଏବେକା ଇଟା ଯାଇଥିଲା ବେଲେ ଦେଖ କେତେ ପୁରା ଆନିଛେ ଇଟା। ଆଉ ତାର୍ ସାଙ୍ଗେ ଆଜିକା ଆମର୍ ଛତି ବି ଫୁଟିଥିଲା, ଆଉ ଇଟା ସେ ଛତିଆ। ବାକି କାଁ କରବ, ମୁଇଁ ତ ଖାଇ ନା ପାରେ ବିଲକୁଲ। ଆଉ ମୋର୍ ଲାଗି ବନା ହେଇଥିଲା ଇଟା ମୁନଗା, ବରି, ଆଲୁ ଝୋଲ୍, ଏସବୁ ଜିନିଷ୍ ବନା ହେଇଥିଲା। ଆଉ ଆଜିକା କିନି ବର୍ଷା ହେଲା, କାଲି ବି ବର୍ଷା ହେଇଥିଲା ଏତେ ବେଲିଆ, ଆଜି ବି ଏତେ ବେଲିଆ ବର୍ଷା ହେଲା, ବହୁତ ଜୋର ବର୍ଷା ହେଲା ପୁରା। ମାନେ କି ଜାନି ନାଇଁ ଥିବ, ଖରା କରୁଥିବା ଆଉ ବର୍ଷା ହେଇଯାଉଛେ। ତାରପରେ ବରି ଭଜା ହେଇଥିଲା, ତୁନ୍ ସାଙ୍ଗେ ବି ଲଗା ହେଇଥିଲା, ବରି ଭଜା ହେଇଥିଲା, ଆଉ ମିର୍ଚା ଭଜା ହେଇଥିଲା। ଏଇଟା ବଢ଼ିଆ ଲାଗଲା ଆଜିକା ଭାତ ଖାଇବାର୍ ଲାଗି। ଆଉ ତାର୍ ସାଙ୍ଗେ କିନି ଆଜିକା ଥିଲା ମାଖନ୍ ଶାଗ୍, କଲରା, ଦାଏଲ୍, ଆଉ ଯେନ୍ ଦେଖାଲି ଆଗରୁ, ସେଟା ମାନେ ସବୁ ଥିଲା। ବାକି ଏଇଟା ମୁଇଁ ଟିକେ ଟିକେ ଖାଇଲି, ଭଲ୍ ନାଇଁ ଲାଗେ ନା ହେଥିର୍ ଲାଗି। ଆଉ ତାର୍ ସାଙ୍ଗେ ଥିଲା ଆଲୁ ପୁଡ଼ା, ବାକି ଏଇଟା ମୁଇଁ ନାଇଁ ଖାଇ। ଆଉ ଏଇଟା ବର୍ଷା ସରିଗଲାନ, ଦେଖ ପୁରା ସବୁଆଡ଼େ ପୁରା ବର୍ଷା ମାନେ ପୁରା ପାଏନ୍ ଭରି ଯାଇଛେ। ଆଉ ନିନି ଏଇଟା ଖାଇ ଖୁଆ କରି ଶୋଇ ପଡ଼ଲାନ, ତାକେ ମୁଇଁ ଏଇଟା ଭିଡିଓ ବନାଲି ବେଲେ ସେ ଉଠି ପଡୁଥିଲା, ବାକି ଫିର୍ ଶୋଇ ପଡ଼ଲା। କେତେ ବଢ଼ିଆ ସେ ଶୋଇଛେ ମୋର୍ ବେଟା, ଗାଧି ଗୁଧା ସାରିଲା ବେଲେ ଶୋଇଦେଲା। ବହୁତ ବେଲ୍ ଶୋଇଦେସି, ତାରପରେ ଉଠସି। ଗାଧି ସାରିଲା, ତାର୍ ପେଟ୍ ଭରିଗଲା, ପୁରା ମଜା ସେ ଶୋଇଦେସି। ତାରପରେ କିନି ଆଜିକା ଆମର୍ କିଛି ସାମାନ ଆସିଛେ, ତ ଆସୁନ୍ ଦେଖମା କାଣା କାଣା ଆସିଛେ ସେଥିରେ ଯେ। ଆଉ ଏଇଟା ହଉଛେ ଛଡ଼ ଆଇଛେ, ଦେଖ। ଛଡ଼ ଆଇଛେ, ସିମେଣ୍ଟ ଆଉ ପଥର ପୁଥରା ଏନ୍ତା ଅନା ହେଇଛେ। ଆଉ ତାର୍ ତୁରି, ମାନେ କି ଆମର୍ ଛତ୍ ପକା ନୁହେଁ ନା, ସେଥିର୍ ଲାଗି। ଆଉ ବରଙ୍ଗା ବାଲା ଛତ୍ ବନା ହେବା, ହେଥିର୍ ଲାଗି ସେଥିର୍ ପଥର ମାନେ ଆଇଛେ। ଆଉ ଏଇଟା ମାନେ ସେଟା ଉତରେଇ ଲାଗୁଛନ୍। ତ ସେମାନେ ଆନିଥିଲେ ତ ବାହାରେ ତ ଉତରେଇ ଦେଇଥିତେ। ତ ବାପା ଆଉ ଭାଇ ବି ଆନି ଲାଗମୁ ଆଉ ଭିତରକେ ନେଇଯିମା ବୋଲିକିରି କହିଲେ ବେଲେ ସେମାନେ ହଁ କହିଲେ। ଆଉ ଏଇଟା ପୁରା ଭିତରକେ ଆନି ଆଇଛନ୍, ଘର୍ ଭିତରେ ରଖିଦେଲେ। ବାହାରେ ରଖିଥିଲେ ସେମାନେ ଲେବର ମାନେ ଆନଲେ ତ ବାହାରେ ଥୁଇକିରି ପଲେଇଯିବେ। ତ ଏତେ ଭିତରକେ ତ ଆନି ନି ଦିଅନ୍, ହେଥିର୍ ଲାଗି ଇନ ସେମାନେ ଆନି ଲାଗଲେ। କାଏଁ କି ବାହାରେ ଭିତରେ ରଖବେ, ବାହାରେ କାଁ କରବ, ବାହାରେ କେନୁ ରଖବ ସାମାନ ମାନେ, ଫିର୍ ଥରେ ଦୁଆରିବ, ସେଇଟା ବହୁତ ଟାଇମ୍ ହେଇଯାସି। ଆଉ କାଁ କରବ ଦେଖ, ପଥର ଫଟାଫଟିଟା ଦେଇ ଦେଇଥିଲେ, ଆଉ ରିଟର୍ନ କର, ଆଉ ଭଲଟା ଦେବ ବୋଇଲେ, ବୋଇଲେ ନାଇଁ ବୋଇଲେ, ଆଉ ଫିର୍ ଥରେ ଆନି ଲାଗବା, ଯେତେଟା କମ୍ ହେଇଛେ, ଯେତେଟା ଫାଟିଛେ, ଫିର୍ ସେ ଆନି ଲାଗବା। ସେମାନେ ତ ଆଉ ବଦଲା ଦଉନି ବୋଇଲେ ଏଇଥିର, ଆଉ ସବୁ ଫଟା ଟୁଟା ବି ଆନିକରି ଗଦି ଦେଲେ ସବୁ। ବାକି ଭଲ୍ ଅଛେ, ବାକି ଦୁଇ ତିନିଟା କେତେ ଫାଟି ଯାଇଛେ, ବାକି ସେଟା ଫିର୍ ଥରେ ଘିନା ଲାଗବା। ଆଉ ଫୋନ୍ କରିକରି ଯେତେବେଲେ ଇଟା ବାପା କହିଲେ କି ଫାଟି ଯାଇଛେ ଏତ୍କିଟା, ଆଉ ହେଟା ରିଟର୍ନ ପଠେଇ ଦଉଛୁଁ, ଫିର୍ ପଠେଇଦବ ବୋଇଲେ ବେଲେ ପଥରଟା ରିଟର୍ନ ନାଇଁ ହୁଏ ବୋଲିକରି କହିଲେ। ବେଲେ ଆଉ କାଁ କରବ, ଆନିକରି ସବୁ ଗଦି ଗୁଦା ଦେଲେ ଆଉ ପଲାଲେ। ତାପରେ ଫିର୍ ଆମେ ଗନି ଗୁନା ଦେଖଲୁ, ଭାଲ୍ କମ୍ କୁମା ଦେଇଥିବେ ବୋଲି, ବେଲେ ଠିକ୍ ଦେଇଥିଲେ, କମ୍ ନାଇଁ ଦେଇ ଠିକ୍ ଦେଇଥିଲେ। ଆଉ ମୁଇଁ ବି ଯାଇଥିଲି, ଗନି ଗୁନା ଦେଖଲି। ଠିକ୍ ଦେଇଛନ୍, ବାକି କାଁ କରବ, ରିଟର୍ନ ଟିକେ ହେବାର କଥା। ଘରେ ଆନିକରି ରଖଲା ବେଲକେ ସେମାନେ ତାପନେ ତାକର୍ ରିସ୍କରେ ନ ପଠଉଛନ୍, ଫିର୍ ବି ଫାଟି ଯାଉଛେ, ଫିର୍ ବି ସେମାନେ ବଦଲା ନାଇଁ ଦବାର, କାଁ କରବ? ତ ସେ ସବୁ ଜିନିଷ୍ ତ ଗଲା, ଆଉ ତାରୁ ଆଗକେ ଦେଖମା। ଆଉ ମୁଇଁ ଖାଇଦେଲି ଉପର ବେଲା ଟିକେ ସିମେଇ ଖାଇଦେଲି, କାଏଁ କି ଭୁକ୍ ଲାଗୁଥିସି, ଥରେ ଭାତ ଖାଇକରି ତ ହେନ୍ତି ବି ରହି ନାଇଁ ହୁଏ, ଆଉ ଥରେ ଥରେ ତ ନାଇଁ ଖାଇବାର୍ କଥା, ତ ସିମେଇ ଟିକେ ବାଗିର୍ ଖାଇଦେଲି। ତାରପରେ କିନି ଆମର ଆଜିକା ଅନା ହେଇଥିଲା ଇଟା କରଡି। ଆଉ କଞ୍ଚା କରଡି ଖାଇବ ବେଲେ ନା ବହୁତ ଭଲ୍ ଲାଗ୍ସି। ଆଉ ଆମର୍ ଘରେ ଟିକେ ସେ ଖଟା ବାଲା କରଡି ଯେନ୍ ରଖିକରି ବନାସନ୍, ହେଟା ଟିକେ ବେଶୀ ଖାଆନ୍ ନାଇଁ। ଆଉ ଇଟା ଯେ ଖାଇଛେ ସେ ହିଁ ତାର୍ ଟେଷ୍ଟ ଜାନିଥିବା। କଞ୍ଚା ଟିକେ ପୁରା ସିଝେଇ ଦବ ଆଉ ସେଥିରେ ଜହ୍ନି ଜୁହ୍ନା ମିଶିକରି ରାନ୍ଧବ ନା, ପୁରା ବହୁତ ଟେଷ୍ଟ ଲାଗ୍ସି। ଆଜିର୍ ଭିଡିଓଟା ଏତ୍କିରେ ଏଣ୍ଡ କରୁଛେଁ। ଆଉ କେନ୍ତା ଲାଗଲା ଭିଡିଓଟା ଆଜିର ଯେ, କମେଣ୍ଟରେ ବତାବେ। ଯେନ୍ ମାନେ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ଟେ କରବେ। ଆଉ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।